ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ମା ଲକ୍ଷ୍ମୀ ହ୍ୟାଣ୍ଡଲୁମ୍‌କେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଉ ଫ୍ରେଣ୍ଡ, ଆଜି ମୁଇଁ ମହା ଅଫର୍ ନେଇକରି ଆସିଛେଁ ଆଉ ଆପଣମାନଙ୍କର ଲାଗି। ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଜୁଡ଼ି ହଉଛନ୍ ସବସ୍କ୍ରାଇବ୍ କରିଦଉନ୍, ଆଉ ଏନ୍ତା ରେଟ୍‌ରେ ହିଁ ଆପଣମାନେ ଏତକ ପାଇବେ। ଚାଲୁନ୍ ଦେଖମା, ଫଟାଫଟ ବୁକିଂ କରୁନ୍, ନାହେଲେ ଷ୍ଟକ୍ ଖତମ୍ ହେଇଯିବା। ଆଉ ଦେଖୁନ୍, ଆସିଗଲା ନୂଆ ନୂଆ ଗାଉନ୍ ମାନେ, ଯେନ୍‌ଟା କି ମାତ୍ର 950 ଟଙ୍କାରେ ଆପଣମାନେ ପାଇଯାଉଛନ୍। ଏତେ ଘେର୍ ବାଲା ଦେଖୁନ୍, ଲମ୍ବା ଚଉଡ଼ା ଦୁଇ ସାଇଡ୍ ସେମ୍ ଆସବା, ମାତ୍ର 950 ଟଙ୍କାରେ। ଏଟା ଆସିଯାଉଛେ 46 ସାଇଜ୍‌ରେ। ଫଟାଫଟ ବୁକିଂ କରୁନ୍। ବୁକିଂ ନମ୍ବର ହଉଛେ 6371064964। ଏଟା ବି ମାତ୍ର 950 ଟଙ୍କା। ଦେଖୁନ୍, ଯେନ୍‌ଟା ବି ନେବେ 950 ଟଙ୍କା। ଫଟାଫଟ ବୁକିଂ କରୁନ୍। 46 ସାଇଜ୍‌ରେ ଅଛେ, ଏଟା ବି 46 ସାଇଜ୍‌ରେ ଅଛେ, ଏଟା ବି ମାତ୍ର 900 ଟଙ୍କା। ଯେନ୍‌ଟା ବି ନେବେ ମାତ୍ର 900 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ। ବିହାଘର ସିଜନ ଆସିଗଲାନ, ସେଥିର୍ଲାଗି ନୂଆ ନୂଆ ଡିଜାଇନ ବି ଆସିଗଲାନ। ଦେଖୁନ୍, ମାତ୍ର 950 ଟଙ୍କାରେ ଆପଣମାନେ ସବୁ ଘେର ପାଇଯାଉଛନ୍। ଦୁଇ ସାଇଡ୍ ସେମ୍ ହେବା, କ୍ୱାଲିଟି ବହୁତ ଭଲ୍ ରହେବା। ଦେଖୁନ୍, 950 ଟଙ୍କାରେ ଆପଣମାନେ ଗାଉନ୍ ମାନେ କେତେ ସାରା ପାଇଯାଉଛନ୍। ଏଟା ଗୋଟେ ଦେଖୁନ୍, 46 ସାଇଜ୍‌ରେ ଅଛେ। ଏଟା 40 ସାଇଜ୍‌ରେ ଦେଖାଲି, ବ୍ଲାକ୍ କଲର୍‌ଟା 40 ସାଇଜ୍‌ରେ ଅଛେ। ଏଟା ଦେଖୁନ୍, 46 ସାଇଜ୍‌ରେ, ଏଟା ବି ମସ୍ତ ଲାଗବା। ଆଉ ଘେର ଲମ୍ବା ଚଉଡ଼ା ଆପଣମାନେ ଦେଖିପାରୁଥିବେ। ଆଉ ଓନ୍ଲି 950 ଟଙ୍କା। ଫଟାଫଟ ବୁକିଂ କରୁନ୍। ଇତାର ସାଇଜ୍ ମାନେ ବି ଆସିଯିବା 44, 42, 40, 46 ସାଇଜ୍ ତକ୍ ଆଭେଲେବଲ୍ ରହୁଛେ। ଏଟା ବି ମାତ୍ର 950 ଟଙ୍କା। ଦେଖୁନ୍, ବୁକିଂ ଫଟାଫଟ କରୁନ୍, ନାହେଲେ ଷ୍ଟକ୍ ଖତମ୍ ହେଇଯିବା। ଦେଖୁନ୍, ଏଟା ଗୁଟେ ବି ବ୍ଲାକ୍ କଲର୍‌ରେ ମସ୍ତ ଲାଗୁଛେ, ବୁଟି କପଡ଼ାରେ ଅଛେ। ଦେଖୁନ୍, ୟୁନିକ୍ କଲେକ୍ସନ୍ ମାନେ ନେଇକରି ମୁଇଁ ଆସିଛେଁ, ମାତ୍ର 950 ଟଙ୍କା ପ୍ରାଇସ୍। ଯାହାକେ ଯେନ୍‌ଟା ଦରକାର ଅଛେ, ସ୍କ୍ରିନସଟ୍ ମାରିକି ମତେ ହ୍ୱାଟ୍ସଅପ୍ କରୁନ୍। ଦେଖୁନ୍, କେତେ ସାରା ଡିଜାଇନ। ଏଟା ଗୁଟେ ଗ୍ରେ କଲର୍‌ରେ ଦେଖୁନ୍, ମସ୍ତ ହେଇଛେ, ପୁରା ମେରୁନ୍ କଲର୍‌ର ମାନେ ଲାଗିଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପଛ ସାଇଡ୍ ବି ବଢ଼ିଆ ଲାଗୁଛେ, ପିନ୍ଧଲେ ପୁରା ୟୁନିକ୍ ଲାଗବା। ମାତ୍ର 950 ଟଙ୍କା, 44, 46 ସାଇଜ୍‌ରେ ଅଛେ। ଏଟା ଗୁଟେ ଦେଖୁନ୍, ଏଟା ବି 950 ଟଙ୍କାରେ, କେତେ ସୁନ୍ଦର ଲାଗୁଛେ। ପୁରା ୟୁନିକ୍ କଲେକ୍ସନ୍ ମାନେ ଆପଣମାନଙ୍କୁ ମୁଇଁ ଦେଖଉଛେ। ଦେଖୁନ୍, ଦୁଇ ସାଇଡ୍ ସେମ୍ ଆସବା ଆଉ କ୍ୱାଲିଟି ଭଲ୍ ରହେବା। ଏଟା ଗୁଟେ ଦେଖୁନ୍, 40 ସାଇଜ୍‌ରେ ଅଛେ। ଏଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମାତ୍ର 950 ଟଙ୍କା। ଏଟା ଗୁଟେ ପିଙ୍କ କଲର୍‌ରେ ଅଛେ, ଦେଖୁନ୍, ବୁଟି କପଡ଼ାରେ ଅଛେ, ବହୁତ ସୁନ୍ଦର ଲାଗୁଛେ। ଫଟାଫଟ ବୁକିଂ କରୁନ୍। ଏଟା ଗୁଟେ ବ୍ଲାକ୍ କଲର୍‌ରେ ଅଛେ, ଦେଖୁନ୍, ବ୍ଲାକ୍ କଲର୍‌ରେ ଅଛେ, ଏଟା ବି ବଢ଼ିଆ ଲାଗୁଛେ। ଆଉ ଏଟାର ସାଇଜ୍ ହଉଛେ 46 ସାଇଜ୍‌ରେ ଅଛେ। ଏଟା ଗୁଟେ ଦେଖୁନ୍, ଘିଅ କଲର୍‌ରେ ଅଛେ, ଏଟା ଗୁଟେ ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମାତ୍ର 950, ଯେନ୍‌ଟା ବି ନେବେ 950। ଫଟାଫଟ ବୁକିଂ କରୁନ୍, ବୁକିଂ ନମ୍ବର ତଲେ ଶୋ ହଉଛେ। ଦେଖୁନ୍, କେତେ ସାରା ଗାଉନ୍ ମାନେ ଆପଣମାନଙ୍କୁ ମୁଇଁ ଦେଖାଲିନ, ମାତ୍ର 950 ଟଙ୍କାରେ। ଏଟା ଗୁଟେ ପିଙ୍କ କଲର୍‌ରେ ଅଛେ, 48 ସାଇଜ୍‌ରେ। ଦେଖୁନ୍, 48 ଯାହାକେ ଦରକାର ଅଛେ, ବୁକିଂ କରିପାରବେ। ପିଙ୍କ କଲର୍‌ରେ 48 ସାଇଜ୍, ମାତ୍ର 950। ଏଟା ଗୁଟେ ବି ଦେଖୁନ୍, 40 ସାଇଜ୍‌ରେ ଅଛେ, ଏଟା ବି 950 ଟଙ୍କା। ଦେଖୁନ୍, ଏଟା ସପ୍ତା ଥାଇକି ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ହେଭି କାମ ହେଇଛେ। ଦେଖୁନ୍, ଦୁଇ ସାଇଡ୍ ସେମ୍ ଆସବା, ମାତ୍ର 950 ଟଙ୍କା। ଫଟାଫଟ ବୁକିଂ କରୁନ୍। ବହୁତ ସାରା କଲେକ୍ସନ୍ ଅଛେ। ଦେଖୁନ୍, ଏଟା ଗୁଟେ ଦେଖୁନ୍, ଏଟା ଗୁଟେ ବି ବହୁତ ବଢ଼ିଆ ଲାଗୁଛେ, ମାତ୍ର 950 ଟଙ୍କାରେ। ଫଟୋ ମାଗବେ ବୋଲେ ମୁଇଁ ଦେଇ ନି ପାରେ, ଆପଣମାନେ ସ୍କ୍ରିନସଟ୍ ହିଁ ମାରିକରି ମତେ ପଠାବେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ମାତ୍ର 950 ଟଙ୍କା। ଯାହାକେ ବି ଦରକାର ଅଛେ ବୁକିଂ କରୁନ୍, ବୁକିଂ ନମ୍ବର ତଲେ ଶୋ ହଉଛେ। ଚଲୁନ୍, ଭିଡ଼ିଓକେ ମୁଇଁ ଆଜି ଏଣ୍ଡ କରୁଛେଁ, ରହିଲି, ବାଏ ବାଏ।